ଇଆଡ଼େ ଆସ। ଆସ ଗୋ ମୋର୍ ରାନୀ, ମୋର୍ ଗେହ୍ଲି। ସେ ଇଟା ମୋର୍ ପାଖେ ନି ଆନବେ। ମୋର୍ ଫୁଲେଇ, ମୋର୍ ବାଲଗିରି, ମୋର୍ ବାଙ୍ଗିରି, ମୋର୍ ଉଠଲି, ମୋର୍ ବସଲି। ତୁଇ ପରେ ପାସ୍କେ ନି ଆ। ମୋର୍ ପାଖେ ନି ଆନ। ଦୂତୀ ଗୋ, ଆଜି ଜନେକେ ଦେଇଛେ ଦେଖି। ସାନ୍ଟାକେ ଟିକେ ଧରଜେ, ଭଲ୍ ଲାଗବା। ଇ ମୋର୍ ରାଧାକେ ଦେଇଛେ ଦେଖି। ଓ, ସେ ରାଧା ମୋର୍ ମକରକେ। ହଁ। ଓ, ଏଟା ତ ମୋର୍ ଛୁଆ ଦିନର୍ ସାଙ୍ଗ। ଏଛେନ୍ ବୁଝି ପାରିଲି। ନାଇଁ ରେ, ହେନ୍ତିଆ ନାଇଁ, ଏଛେନ୍ ମୁଇଁ ନାଇଁ କହୁଥିନି। ନା କହିଦେଲେ ମୁଇଁ ଜାନି ଯିମି। ହେନ୍ତା କାଁ? ହଁ। ସେ ମୋର୍ ରାଧାକେ ଦେଇଛେ ଦେଖି ଗୋ ଦୂତୀ। ଓ, କାଁ ହେଲା ଦେଖଲ, ଦେଖ, ମୁଇଁ ତ ଛୁଆ ଦିନୁ ଦେଖୁଛି, ତମେ ଛୁଆ ଦେଖଲ, କାଁ ହେଲା? ସେ ମୋର୍ ଲେଛିଡ଼ିକେ ମୁଇଁ ଦେଇଛେ ଦେଖି ଗୋ ଦୂତୀ, ମୋର୍ ପାଚେଲା ଲେତି, ମୋର୍ ସୁରୁଷବତୀ। ଓ ଆଗୋ ଢାଏ କରୁଛେ। ଚିନା ଗୋ ବାବୁ। ବାବୁରେ, ଦୂତୀର ହାତ କେନ୍ତା ଲାଗଲା? ପୁରା ହାଏ। ଲେଛିଡ଼ି ବୋଇଲେ ତାକର ସେ ନନୀ କାଏଁ? ସେ ମୋର୍ ମାଉସୀ। ବାବୁରେ, ସେ ମୋର୍ ରାଧାକେ ଦେଇଛେ ଦେଖି। ସୁନ୍ଦରୀ ବୁଆସେନ୍‌କେ ଦେଇଛେ ଦେଖି ଗୋ ଦୂତୀ। ନାଇଁ ହେବାର୍ ଟାକି ଗୋ ଦୂତୀ, ମନ୍ ହେଉଛେ ଘାଟି। କେତେ ସୁନ୍ଦର ଅଛେ ଯେ ସୁନ୍ଦରୀ ବୋଲୁଛ। ସୁନ୍ଦରୀ। ବାବୁରେ। ଆଗୋ ଅଙ୍ଗ ଭଙ୍ଗ ଭଙ୍ଗ ମଧ୍ୟରେ ଅଛନ୍ତି ଯେତେକ ନାରୀ, ଏ ତାର ଧସା ରୂପ ଚରଣ ପଥରକୁ ଗୋ, ଆର୍ କେହି ନ ହୁଅନ୍ତି ସରି। ମୋର୍ ରାଧା ମାଇରେ ଯେନ୍ ଯମୁନା ଘାଟେ ଯେନ୍ ସିଲ୍ ଯେ ପଡୁଛି। ଏଟା କଥା ରେ ଖାଲି ପଚରା ତ, ଓଗୋ କାକି, ଦେଖ ତ ଗୋ, ମୁଇଁ ହେଲେ କେନ୍ତା ଦୁଶୁଛି। ତୁଇ ବାନ୍ଧି ଦେବୁ ବୋଇଲେ କହ। ରାଧାକେ ସେ ବାବୁରେ, କହମା? ଏ ମୋର୍ ରାଧାକେ ଦେଇଛେ ଦେଖି। ସେ ବୁଆସେନ୍‌କେ ଦେଇଛେ ଦେଖି ଗୋ ଦୂତୀ। ଏ ହେବା ଟାକି ଗୋ ଦୂତୀ, ମନ୍ ହେଉଛେ ଘାଟି। ଏ ହେବା ଟାକି ଗୋ ଦୂତୀ, ମନ୍ ହେଉଛେ ଘାଟି। ବାବୁରେ, ୟାର କେ, ଆଜିକାଲି ଟୁକେ ଆର୍ ବୁଆସେନ୍ ମାନେ କେନ୍ତା ଷ୍ଟାଇଲ କରସନ୍ ଜାନିଛ? କେନ୍ତା ଷ୍ଟାଇଲ କରୁଛନ୍? ଆଁ? ସେ ବେଲର୍ ଲୋକ୍ ଅଲଗା, ଆର୍ ଆଜିକାଲି ବୁଆସେନ୍ ଟୁକେଲ୍ ମାନେ ଅଲଗା। କେନ୍ତା ଷ୍ଟାଇଲ କରିଥିଲେ ଜାନିଛ? ବାବୁରେ, କହେମା? ଆଗୋ, ହଁ। ମନ୍ ଯେନ୍ତା କର ଟିକେ, ମୁଇଁ ତ ଯୋଉ ଷ୍ଟାଇଲ। ହଁ, ତମକେ ଦେଖିକରି କହୁଛେଁ ଗୋ ମୋର୍ ଧନ। ବାବୁରେ, ମୋର୍ ମାଇ କେନ୍ତା ଷ୍ଟାଇଲ କରିଥିଲେ? ଆଗୋ ବାଲକେରେ ଇ ପଡୁଥା ଗାଲେ। କହେ ବାଲକେରେ ତ ମୁଇଁ ବି ପକାସି। ହେତୁ ଲାଗି ତମର ଟୁକେଲ ମାନଙ୍କର କଥା କହୁଛେଁ। ଆଗୋ ବାଲକେରେ ଇ ପଡୁଥା ଗାଲେ, ଚାଲୁଥିଲା ସେ କଲେ କଲେ, ଚାଲୁଥିଲା ସେ କଲେ କଲେ। ତମର ଟୁକେଲ ମାନେ କେନ୍ତା କରସ ଜାନିଛ? ଆର୍ ମୁଇଁ କାଁ ଝାଁ ଝାଁ ଚାଲସି, ମୁଇଁ ବି ତ। ହେଲେ ବି ତମେ ଟିକେ ସେମାନେ ଏତ୍କି ନାଇଁ, ଇମାନେ କେନ୍ତା ଚାଲସନ୍ ଜାନିଛୁ? ହେଲେ ବି ଟିକେ ଏତ୍କି ଏତ୍କି ଚାଲସନ୍ ଏନ୍ତା। ତମକୁ ନାଇଁ, ନାଇଁ ବୁଆ, ମତେ 55 ବରଷ ହେଲା ଯେ କାଁ ହେଲା, ଫିର୍ ବି ମୁଇଁ ଏବେ ବୁଢ଼ା ବୁଢ଼ୀ ହେଲନ ଆର୍ ତମେ ଚାଲି ପାର? ଇନେ କହେବ ହେ କଥା। ଧାଙ୍ଗରି ଟିକେ କାଁ କର କଲେ କଲେ ଚାଲୁଛେ ଗୋ? ମୋର୍ ସେ ରାଧା ମାଇ ଯଦି ଚାଲି ଯୁଦଲେ ଚାଟି ବି ନାଇଁ ମରେ। ମୋଟା ମକରା ବି ନି ମରେ। ବୋଇଲେ ଯେତେବେଲେ ଆଜିକାଲି ବୁଆସେନ୍ ମାନଙ୍କର କଥା କହୁଛେଁ ଗୋ ମା ମାନେ, ଆଜିକାଲି କାଁ କରୁଛନ୍? ଆଜିକାଲି ଦେଢ଼ସୁର କେ ଦେଖିଲେ ବି ମାନ୍ୟ ନାଇଁ କରବା। ବାଲକେରେ ଗାଲକେ ଧରି ଆଉଛନ୍, ଇନେ କାଟି ଦଉଛନ୍ ଆର୍ କାନେ ଖୁଚି ଦେଇଥିସନ୍। ନଲକୁଆକେ ଯଦି ପାନ୍ ନେଇ ଯିବେ ବୋଲେ, ସେନେ ପାନ୍ ମାରି ସାରିଲା ପରେ ଯେତେବେଲେ ଟପ କରି ଲୁଇମି ଆର୍ ଗରିଆ ବେଟି ବୋଲେ ଢପ କରି ଗାଲେ ଖଟେଇ ହେବା। ହେଲେ ସେ ବେଲର୍ ବୁଆସେନ୍ ଟୁକେଲ ମାନେ କେନ୍ତା କରୁଥିଲେ? ଦେଢ଼ସୁର କେ ଦେଖିଲେ ଦୁରିଆରୁ ଉଣ୍ଢା ମୁଡ଼ି ଦେଇକରି ଯାସନ୍। ଆଜିକାଲି ତ ବାଲ୍ ଆଗକେ ଫିକି। ହେଁ? ଏ ଦେଖ ତ, ମୋର୍ ଦୁତି ଘର। ବାବୁରେ, ଆଗୋ ବାହାଲ କେରେ ହେ ପଡୁଥା ଗାଲେ, ଚାଲୁଥିଲା। କଲେ, ଚାଲିଥିଲା ସେ କଲେ କଲେ। ବାହାରକେ ପୁରୁଷା ଗଲେ, ଚାଲିଥିଲା ସେ କଲେ କଲେ, ଚାଲିଥିଲା ସେ କଲେ କଲେ। ନାକେ ନଥ ଗୁଟେ ପିନ୍ଧିଥିଲା ସତେ, ପିନ୍ଧିଥିଲା ସତେ, ପିନ୍ଧିଥିଲା ସତେ। ଯେ ଷ୍ଟୋନ୍ ବାଲା ପିନ୍ଧିଥିଲା କି ପ୍ଲେନ୍ ଟା? ଷ୍ଟୋନ୍ ବାଲା ପିନ୍ଧବା କାଁ ରେ? ଷ୍ଟୋନ୍ ବାଲା ପିନ୍ଧବା। ମୋର୍ ମାଇ ଘରେ ପରେ ଷ୍ଟୋନ୍ ବାଲା ପିନ୍ଧବି ବୋଲି। ହୀରା ମୋତି ମାଣିକ୍ୟ ଲାଗିଥିଲା ସେ ନଥରେ। ଷ୍ଟୋନ୍ ବାଲା ତ ହେଟା ଗୋ। ପୁରା ଝକ୍ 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 ଝକ୍। ହେ ଦେଖ, ହେଟା କେନ୍ତା ହଉଛି? ହେତରୁ ଆର୍ ବାପ୍ ନା ହଉଥିଲା। ଓ, ମୁଇଁ ବି ପିନ୍ଧିନି ଯେ, ମୋର୍ ପୁଅ କେ ଚୁନ୍ନା ହେଲାନି, ମୁଇଁ ଗହନା କରିଦେଇଛେଁ ସେଟାକୁ। ହେନ୍ତା। ହେ ବାବରେ, ଆରେ ନାକେ ନଥ ଗୁଟେ ଆର୍ ପିନ୍ଧିଥିଲା ସତେ ରେ, ନାକେ ନଥ ଗୁଟେ ପିନ୍ଧିଥିଲା ସତେ। ବାବା, ମୁଇଁ ବି ତ ପିନ୍ଧିଛେଁ, ଦେଖ ନି ଯେ। ତମରଟା କାଇଁ ଯେ ମଲମଲ ନାଇଁ କର? ଯେ ସେଟାକେ ମୁଇଁ ଗହନା କରିଦେନି, ମଲମଲାଟା, ମୋର୍ ପୁଅ କେ ଚୁନ୍ନା ହେ। ହେନ୍ତା କାଁ? ବାବୁରେ, ଏ ମୋର୍ ମନ୍ କେ ନେତା ଟାନି ଗୋ ଦୁତେ। ନେଇ ହେବା ତାକି ଗୋ ଦୁତେ, ମୋର୍ ଗୁରୁ ତ ମତେ ରସାଲି ଲତି, ପାଚଲା ଲତି। ଦୁତି ଗୋ, ସେ ମୋର୍ ମାଇ ଘରକେ ଟିକେ ଆନିଦେବ ଯ। କାଁ ବୋଇଲ? ମୋର୍ ରାଧା ମାଇ ଘରକେ ଟିକେ ଆନିଦେବ ଯ ବଇନି। ମା, ହେତି ଲାଗି ଟା ରାତି ବିତି ଟା ଡାକିଛ। ହଁ, ହେତୁ ଲାଗି ତମକୁ ଡାକି ଦେଇଛୁ ଗୋ ଧନ। ମା, ସପନ ଦେଖିଲେ ଯେ କାଁ ହେଲା ରେ, ଶୁନସି ବୋଇଲା କେ ଦେଖ ତ ରାଧା ମାଇ କେ, ଓହୋ, ଏ ତ ବିହା ହେଇଛେ। ଯେ ବିହା ହେଲେ ବି ଆମକୁ ଭୁଲି ନାଇଁ ପାର। ମତେ ଆର୍ କେନ୍ କେନ୍ ଟା ଗୋ? ବିଶାଖା, ଲଲିତା, ଶିବାନୀ, ଅଙ୍ଗୁରୀ, ମିଲି, ଝିଲି, ଲିଲି, କାହାକେ ମନ୍ କରୁଛ? କାହାରି ଠାନେ ମନ୍ ନାଇଁ ନ, ସେ ମୋର୍ ରାଧା ଠାନେ ଅଛି। ଅଙ୍ଗୁରୀ ବଲସନ୍ ଟୁକେଲ ପୁରା ଅଙ୍ଗୁର ରେ। ନାଇଁ, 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 ମୋର୍ ରାଧା ମାଇ ଘରକେ ଟିକେ ଆନିଦେବ ଯ। ବିହା ହେଲା, କାଁ କରମୁ, କାଁ କରି ଆନମା ବିହା ହେଲା ଟା? ନାଇଁ, ହେନେ ମୋର୍ ମନ୍ ଅଛି। ଚନ୍ଦ୍ର ସେନା ଜାନା ଠେସବା। ଯାହା ଠାନେ ଯେନେ ମନ୍ ରସଲେ ମଲି ଫୁଲ ଫୁଲ ବାସେ। ଖୁଆ, ବିଶାଖାକେ ବିହା ହେବା କାଁ ଟଗର ଫୁଲ ବସାମା। ନାଇଁ, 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 ମୋର୍ ମାଇ ଘରକେ ଟିକେ ଆନିଦେବ ଯ। ଓଗୋ, ମତେ ଡର ଲାଗ୍ସି ଏ ଘରକେ ଗୋ। କାଣାକେ ଡରୁଛ? ମୁଇଁ ଅଛେଁ। ତମେ ଅଛ ଯେ କାଁ ହେଲା ବୁଆ? ମତେ ବଡ଼ା ଡର ଲାଗ୍ସି। ତ ଚାବରି ଗୁଟେ ନି ନ କାଏଁ? ହଁ। ଏଟା ତ ମତେ ଜୋର ଡର ଲାଗ୍ସି ବୁଆ। ଏ ଦେ, ଇତାକେ ଛାଡ଼ମି ତମର ସାଙ୍ଗେ ଯେ। ସେତାକେ ସେ ସମ୍ଲାବା। ତମେ ମୋର୍ ମାଇ ଘରକେ ସମ୍ଲେଇ କରି ଟିକେ ଆନିଦେବ। ନାଇଁ ବୁଆ, ମତେ ହେନ୍ତା ଡର ଲାଗ୍ସି। ମୁଇଁ ପଲାମି। ବାବୁରେ, ର, ର, ର। ସେ ଛୋଟ ଢୋଲ ନି ନା? ଇଆଡୁ ନେଇ କି ପାରା। ଆଗୋ, ର, ର, ର। ବାବୁରେ, ହେଲେ ପଛର କଥାକେ ଦୁତି ଘରେ ଭୁଲି ଗଲେ।